ଜୁହାର ସମସ୍ତଙ୍କୁ, ମୁଇଁ ଆପଣମାନଙ୍କୁ ସ୍ୱାଗତ କରୁଛେଁ ଆଜିର୍ ଆର୍ ଗୁଟେ ନ୍ୟୁ ଭିଡ଼ିଓରେ। ତ ଆଜି ଲଞ୍ଚରେ କାଣା ବନେଇଛେ ଯେ ଚାଲୁନ୍ ଦେଖମା। ତ ଇଟା ଦେଖୁନ୍, ଆଲୁକେ ଗୋଲ୍ ଗୋଲ୍ କରି କାଟି କରି ଭଜା ହଉଛେ। ତେଲ୍ ଟିକେ ଦେଇକରି ସେଥିରେ ଦିଆହେଲା ସୁର୍ଷୋ, ତାପରେ ସୁର୍ଷୋ ଫୁଟି ଗଲା ପରେ ଦିଆହେଲା ଆଲୁ, ଆଉ ଆଲୁକେ ଇଟା ଭଜା ହଉଛେ। ଟିକେ ସିଝବାର୍ ଲାଗି ଛାଡ଼ିଦେମା, ତାପରେ ତାହାକେ କାଢ଼ି କରି ସେଥିରେ ଟେଷ୍ଟ ହିସାବରେ ନୁନ୍ ଆଉ ହଲ୍ଦି ଆଉ ମିର୍ଚା ଗୁଣ୍ଡ ମାନେ ଦେଇକରି ବସେ ଟିକେ ଭାଜ୍ମା। ଛୁଆମାନେ ତ ଏଟା ଟମାଟୋ ଲଗାଟା ନି ଖାଇବାର୍ ବେଲେ ତାକର୍ ଲାଗି ପୁରା ସାଧା ସିମ୍ପୁଲ୍ ବିନା ଟମାଟୋରେ ସବୁ ଜିନିଷ୍ ରନ୍ଧା ହଉଛେ ବୋଇଲେ ଏଟା ତାକର୍ ଲାଗି ଭଜା ହଉଛେ ଆଲୁ। ଆଉ ଆଲୁ ବି ବହୁତ୍ ଦିନ୍ ହେଲା ନି ଭାଜିଥିର୍, ତ ଆଜି ଫାଇନାଲି ଭଜା ହେଲା। ତ ଦେଖୁନ୍, ଏଟା ଦିଆହେଲା ହଲ୍ଦି, ତାପରେ ହଲ୍ଦି ଦେଲା ପରେ ମିର୍ଚା ଗୁଣ୍ଡ ଟିକେ ଟିକେ ଦେମା। ସେମାନେ ସବୁବେଲେ ଆଲୁ ଖାଏବାକେ ପସନ୍ଦ କରସନ୍। ବାକି ଟାଇମ୍ର ଲାଗି ଭାଜି ନି ହୁଏ। ସିଝାଲାଟା ଥିସି ବୋଲେ ଝଟପଟ୍ ରାନ୍ଧି ରୁନ୍ଧା ଦେସି, ଆଉ ଭାଜବାଟା ତ ଟିକେ ଲେଟ୍ ହିଁ ଲାଗ୍ବା ଆଉ ଲାଗ୍ସି ବୋଲେ ହେଥିର୍ ଲାଗି। ତାପରେ ଦେଖୁନ୍, ଇଟା ଦିଆହେଲା ମିର୍ଚା ଗୁଣ୍ଡ, ଆଉ ଭଲସେ ଟିକେ ଭାଜ୍ମା। ଆଲୁ ତ ପତଲା ପତଲା କରି କଟା ହେଇଛେ, ଜଲ୍ଦି ସିଝିଯିବା ଟିକେ ଢାପି ଢାପିକିନା ଭାଜିଦେଲେ। ତାପରେ ଇଟା ଟିକେ ଦେଖୁନ୍, କଲର୍ର ଲାଗି କାଶ୍ମୀର ଲାଲ୍ ଟିକେ ଦିଆହେଲା। କେନ୍ତା ମସ୍ତ ଦିଶୁଛେ, ଆଉ ଟିକେ ସିଝିଗଲା ପରେ ଆଉ ମସ୍ତ ଦିଶବା। ତାପରେ ଟିକେ ଦିଆହେଲା ଲାଷ୍ଟରେ ଗୋଲମରିଚ୍ ଗୁଣ୍ଡ, ଆଉ ଗୋଲମରିଚ୍ ଗୁଣ୍ଡ ତ ଜାନିଛନ୍ ଆପଣମାନେ, ଆମର୍ ଘରେ କମ୍ପଲସରି ହେସି। ତାପରେ ଟିକେ ଦେଖୁନ୍, ଦିଆହେଲା ଗରମ ମସଲା। ଆମର୍ ଘରେ ତ ବହୁତ୍ କମ୍ ଗୁଣ୍ଡ ମସଲା ୟୁଜ୍ କରସୁଁ, ଆଉ ସେ ଆଜ୍ଞା ଟିକେ ଥିବେ ବୋଲେ ସେ ସବୁବେଲେ ସ୍ପାଇସି ଖାଏବାକେ ପସନ୍ଦ କରସନ୍, ବାକି ସେଟା ମୋର୍ ପସନ୍ଦ ନାଇଁ। ଆଉ ମିର୍ଚା ମସଲା ମୁଇଁ ତ ହେତେ ଖାଏନି, ଛୁଆମାନେ ବି ହେତେ ଖାଅନ୍ ନାଇଁ ବୋଇଲେ ମୁଇଁ ଯେତେ ପାରମି ସାଧା ସିମ୍ପୁଲ୍ ପୁରା ଶାକାହାରୀ ରାନ୍ଧସି। ବାକି ଆଜ୍ଞା ଥିଲେ ବୋଲେ ଚଟପଟା ରନ୍ଧାସି ତାଙ୍କର୍ ସବୁବେଲେ, ଆଉ ସେଟା ହିଁ ଖାଏବାକେ ପସନ୍ଦ କରସନ୍। ତ ଦେଖୁନ୍, କେନ୍ତା ମସ୍ତ ଦିଶୁଛେ। ଆଉ ସେ ରାନ୍ଧଲେ ବୋଲେ ନି କେଁ ପୁରା ତେଲ୍ ତ ଯେନ୍ ତୁଡ଼େ ଦେବେ ଯେ ନି କହନ ପୁରା। ଆଉ ମତେ ତ ଭଲ୍ ଲାଗେନି ତେଲ୍, ବେଶୀ ତେଲିଆ ଜିନିଷ୍ ଖାଇଲେ ବି ଭଲ୍ ନି, ଏସିଡ଼୍ ହେଇଯାଏସି, ଭଲ୍ ନାଇଁ ଲାଗେ। ତାପରେ ଇଟା ଦେଖୁନ୍, ଟିକେ ଦେଇଦେଲି ଭଜା ବଡ଼ି। ଆଲୁ ଟିକେ ସିଝି ଆସିଥିଲାନ କିନି, 80% ସିଝି ଆସିଥିଲାନ, ଆଉ ତେଲ୍ ବି ଅଧିକା ଥିଲା ବେଲେ ଦେଖୁନ୍, ଟିକେ ଭଜା ବରି ଦିଆହେଲା, ଆଉ ଟିକେ ଭାଜି ଦେମା। ଯେନ୍ ଏକ୍ସଟ୍ରା ତେଲ୍ ମାନେ ଥିବା ସବୁ, ବରି ଭାଜିଲା ପରେ ସବୁ ଇଏ ହେଇଯିବା, ବରି ପିଇଦେବା ସବୁ ତେଲ୍କେ। ତ କିଛି ଟାଇମ୍ ଭଲସେ ଭାଜ୍ମା। ମୁଇଁ ତ ଇ ବର୍ଷ ବରି ପକାଲି, କେଭେ ପକେଇ ନାଇଥିର୍ ପହେଲା ବରି ଇ ବର୍ଷ। ଗଲା ବର୍ଷ ପକେଇଥିଲି ଯେ ଭଲ୍ ନାଇଁ ହେଇ ବୋଇଲେ ଆଉ ନାଇଁ ପକେଇଥିର୍। ଆଉ ଇ ବର୍ଷ ଭାବ୍ଲି, ପହେଲା ଦିନ ପକାଲି, ଭଲ୍ ଲାଗଲା ବୋଇଲେ ତାପରେ ଆର ଦିନ ବି ପକାଲି। ଆଉ ବରି ବି ଭଲ୍ ଲାଗୁଛେ, ଭଜା ବରି ବି ମସ୍ତ ଲାଗୁଛେ, ଆଉ ଆମର୍ ଫୁଲ୍ ବରି ବି ମସ୍ତ ଲାଗୁଛେ। ଆଉ କଖାରୁ ବରି ତ ନି ପକେଇ, ଯେବେ ଜାନ୍ମି ପରଫେକ୍ଟ ହେବା ସେବେ ହିଁ ପକାମି, ନାଇଁ ହେଲେ ଅଯଥା ହଇରାଣ ହେବାର୍ ନାଇନ। ଗଲା ବର୍ଷ ତ ହେନ୍ତା ବହୁତ୍ଟେ ବଡ଼ି ପକାଲି ଆଉ ଖାଇ ନି ହେଲା କି କିଛି ନି, ଫିକିଦେଲି। ବୋଇଲେ ଏଥର ହେନ୍ତା ଡରି ଡରିକିନା ବରି ପକାଲି, ବାକି ମସ୍ତ ଲାଗୁଛେ। ଭଜା ବରି ବି ମସ୍ତ ଲାଗୁଛେ ଆଉ ଆମର୍ ଫୁଲ୍ ବରି ବି ମସ୍ତ ଲାଗୁଛେ। ତ ନି ଜାନିଥିଲେ ବି ତ କର୍ବାକେ ପଡ଼୍ବା, ପରିସ୍ଥିତି ବାଧ୍ୟ କର୍ବା, କାଣା କର୍ବା। ତ ଦେଖୁନ୍, ବରି ବି ହେଇ ଆସ୍ଲାନ ଆଉ ଆଲୁ ବି ସିଝି ଆସ୍ଲାନ, ଆଉ ଟିକେ ଭାଜି ଦେମା। ଭାଜି ହେଲା ପରେ ହେଇଯିବା। ତ ଦେଖୁନ୍, ଟିକେ ଦିଆହେଲା ଧନିଆ ପତର୍ ଆଉ ତାହାକେ ଟିକେ ଉଲ୍ଟା ପୁଲ୍ଟା କରିଦେମା। ତ ଫ୍ରେଣ୍ଡସ୍, ଦେଖୁନ୍, କିଛି ଟାଇମ୍ ଭାଜ୍ଲା ପରେ ଫାଇନାଲି ରେଡ଼ି ହେଇଗଲା ଆମର୍ ଆଲୁ ବଡ଼ି ଭଜା। ତ ତାହାକେ ସାଇଡ଼୍ କର୍ମା। ତ ଫ୍ରେଣ୍ଡସ୍, ଦେଖୁନ୍, ଫାଇନାଲି ରେଡ଼ି ହେଇଗଲା ଆମର୍ ଆଲୁ ବଡ଼ି ଭଜା। ଆଉ ଇଟା ଦେଖୁନ୍, ପାଲଙ୍ଗ ଶାଗ୍, ବିନା ଟମାଟୋରେ ରନ୍ଧା ହେଇଛେ ପାଲଙ୍ଗ ଶାଗ୍। ଟମାଟୋ ତ ନାଇଁ ଦିଆ ହେଇ, ଛୁଆମାନଙ୍କର୍ ଲାଗି ଖାଇବେ କହିକିନା। ତ ଦେଖୁନ୍, ଶାଗ, ପାଲଙ୍ଗ ଶାଗ୍, ତାପରେ ଡାଇଲ୍ ବି ରେଡ଼ି ହେଇଗଲାନ। ଡାଲି, ଆମର୍ ରାହାଡ଼୍ ଡାଲି ରନ୍ଧା ହେଇଛେ। ଆଉ ଦେଖୁନ୍, କେନ୍ତା ମସ୍ତ ଦିଶୁଛେ। ଏଟା ଡାଇରେକ୍ଟ ରନ୍ଧା ହେଇଛେ, ଖାଲି ଆମର୍ ଧନିଆ ପତର୍ ଟିକେ ଦେବାର୍ ବାକି ଥିଲା। ପରଝା ସରିଥିଲାନ, ତ ଧନିଆ ପତର୍ ଟିକେ ଦେବାର୍ ଥିଲା। ତ ଦେଖୁନ୍, ଦିଆହେଲା ଧନିଆ ପତର୍ ଆଉ ଫାଇନାଲି ରେଡ଼ି ହେଇଗଲା ଆଜିର୍ ଲଞ୍ଚ ରେସିପି। ତ ଇଟା ତ ଥିଲା ଆଜିର୍ ଭିଡ଼ିଓ। ଆଜିର୍ ଭିଡ଼ିଓକେ ଏତ୍କିରେ ରଖୁଛେଁ। ଦେଖମା ଫିର୍ ଆର୍ ଗୁଟେ ଭିଡ଼ିଓରେ। Thank you for watching. Bye bye.